ହ୍ୟାଲୋ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁନ୍, ମୋର୍ ପୁଅ ଏଇଟା ଦୁଇ ଚାରି ବୋଲେ ବନେଇ ଦିନ ତଲର୍ ଭିଡ଼ିଓଟେ, ଆଉ ତାରପରେ ଏଇଟା ଫେର୍ ଭିଡ଼ିଓ ଦିନେ ବନେଇଥିଲି। ଏ ଭିଡ଼ିଓଟା ଥିଲା ନ ମୋର୍ ପାଖେ ବୋଲେ ଦେଇଦେସି ବୋଇଲି। ବାବୁ ଏଇଟା ଗାଡ଼ି ଚଲେଇକିନା ତାର୍ ପପୁ ମାକେ, ଚାଚିକେ ଆଉ ରିତ୍ ମିଶିକି ଗଲେ ଏଇଟା ଯାତ୍ରା। ପହିଲା ଦିନ ଯେନ୍ ଯାତ୍ରା ହେଇଥିଲେ କିଛି କିଣିକିରି ନାଇଁ ଆସି, ଆଉ ହେଦିନ ଗଲେ ଯେ ସବୁ କିଣିକିରି ଆଇଲେ, ସବୁ ସାମାନ ଆନଲେ, ବହୁତଟେ ସାମାନ ଆନିଛନ୍, ଡାଲି ଆନିଛନ୍, ଆଚାର୍ ଆନିଛନ୍। ଆଉ 2 ଦିନ କିରି ପୁରା ଯାଇଥିଲେ। ଦିନେ ହେଦିନ ଗଲେ ଯେ ବୁଲି ବୁଲି ଇଟା ଉଜଲ ଥିଲା ବୋଲେ ଏତ୍କି ଜଲ୍ଦି ଇଏ ହେଇଯିବା ବୋଲି ନାଇଁ ଜାନି। ଡାଲି ମାନେ ଦେଖୁନ୍, ସବୁ ପ୍ରକାର ଡାଲି ମାନେ ଇନ ଅଛେ। ଭାଜ୍ଲା ଡାଲି ବି ଥିଲା, ସବୁ କିଣୁଥିଲେ, ଭାଜ୍ଲା ଡାଲି ଆଉ ହଲ୍ଦି, ଏନ୍ତା ସବୁ, ଜିରା, ସବୁ ହେନୁ କିଣିକିରି ଆନିଛନ୍। ଆଉ ଦିନେ ଜିରା ଆନ୍ଲା, ସରି, ହେଦିନ ନାଇଁ ଆନି, ଅଲଗା ଦିନ ଆନ୍ଲା। ହେଦିନ ହଲ୍ଦି ଆନିଥିଲା, ମା ଘର୍ ଲାଗି ବି ହଲ୍ଦି ଆନିଥିଲା, ମସଲା ଗୁଣ୍ଡ ମାନେ ଆଉ ମସଲା ପ୍ୟାକେଟ୍ ସବୁ ଆନିଛନ୍। ସବୁ ଆଗକେ ଆଗକେ ଦେଖାବି ଦୁକାନ ମାନେ ଗୁଟେ ଗୁଟେ କରି ଆପଣ ମାନଙ୍କୁ। ଆଉ ବହୁତ ଭଲ୍ ଲାଗଲା, ବହୁତ ବୋଲେ ଏନ୍ତା ଆଏସି ବୋଲେ ଦୁକାନ ମାନକୁ ଯିବା, ଏନ୍ତା ଯାତ୍ରା ମାନକୁ ସବୁ ଅଲଗା ଅଲଗା ଦେଶରୁ ଆଏସନ୍ ବୋଲେ ସବୁଟା ଅନା ହେସି। ଏଟା ହାଏ କହୁଛନ୍, ଏଟା ତମର୍ ଭିଡ଼ିଓ ଦେଖସୁଁ ବୋଲି କହୁଥିଲେ। ଆଉ ମୁଇଁ ତ ନାଇଁ ଯାଇ, ହେତ୍କି ହେତ୍କି ଚାଲବାଟା ମତେ ପୁରା କଷ୍ଟ ହେଇଯିବା, ହେଥିର୍ ଲାଗି ମୁଇଁ ନାଇଁ ଗଲି। ମତେ ବି ଚାଲ୍ ଚାଲ୍ କହୁଥିଲେ, ଚାଲ୍ କେନ୍ ହେଲେ ବସିଥିବୁ ବୋଲି କହୁଥିଲେ। କେନେ ବସବ, ଫେର୍ ଆଏବ ଏକଲା, କେନେ କାନ୍ଥବ, ମାନେ ବୁଲବେ ଏତ୍କି ସବୁ ଏରିଆ, ହେଥିର୍ ଲାଗି ବୋଲି ମୁଇଁ ନାଇଁ ଗଲି। ମାଟିର୍ ସାମାନ ବି କେତେଟା ଆନିଛନ୍, ପ୍ରେସର୍ କୁକର୍ ପୁରା ଆସିଥିଲା ଯେ ନି ପାଇଲେ, ମାନେ ଗଲା ବେଲେ ସରି ଯାଇଥିଲା ନ। ଆଉ ଗୋଟେ କଢ଼େଇଟେ, କଢ଼େଇଟା ଆଗରୁ ଅଣା ହେଇଥିଲା ଯେ ଭାଙ୍ଗି ଯାଇଥିଲା ବୋଲେ ଫେର୍ ଗୋଟେ କଢ଼େଇଟେ ଆଉ ହାଣ୍ଡିଟେ ଆନିଛନ୍। କେନ୍ ଦିନ କଲେ ମୁଇଁ ଦେଖାବି ମାଟିର୍ଟା। ଆଉ ଦେଖୁନ୍, ରିତ୍ ଅଛେ, ସବେ ଜିତ୍। ଆଉ ଏଇଟା କାର୍ପେଟ୍ ମାନେ ଆଉ ଦିନେ ଯାଇକିରି ଆନିଛନ୍। ଆଉ ସେଟା ପୁନ୍ ବ୍ଲଗ୍ରେ ଆପଣମାନେ ଦେଖବାର୍ ଲାଗି ପାଇବେ। ପୁପୁ ବି ଏଟା ସୁଟିଂ କରୁଥିଲା ତାର୍ ବ୍ଲଗ୍ ଲାଗି। ଏଟା ବଢ଼ିଆ ବଢ଼ିଆ କାର୍ପେଟ୍ ମାନେ ବି ଆନିଛନ୍, ଭଲ୍ ଭଲ୍ଟା ଆସିଥିଲା ସବୁ। ଆମର୍ ପାଖେ ଏନ୍ତା ଥିଲା, ଟିକେ ଡିଫରେଣ୍ଟ ଡିଫରେଣ୍ଟର ଏଥର ଆନିଛନ୍ ସବୁ ଜିନିଷ ମାନେ। ଆଉ ଏଟା ଏନ ଫଟୋ ଉଠାବାର୍ ଲାଗି ଷ୍ଟେଜ୍ଟେ କରିଥିଲେ ବୋଧେ, ଯେତେ ମୁଇଁ ଯାହା ଭାବୁଛେଁ। ଆଉ ଫଟୋ ଉଠଉଥିଲେ ନା ସମସ୍ତେ, ଆଉ ବାଲିର ବି କରିଥିଲେ, ବାଲିରେ ଦେଇକିନା ଏଟା ଦେଖୁନ୍ ଯାତ୍ରା ଲେଖା ହେଇଛେ। ଏଟା ଆମ ଯତ୍ରା, ଯାତ୍ରା ନାଇଁ, ଯତ୍ରା, ଯତ୍ରା ଲେଖା ହେଇଛେ। ଆର୍ ଗେଟ୍ ବନା ହେଇଛେ। ସୁନ୍ଦରଗଡ଼କେ ଏଣ୍ଟ୍ରି କଲା ବେଲେ ଝାରସୁଗୁଡ଼ାରୁ ଆସ୍ଲା ଗେଟ୍ଟା ଅଛେ। ମୁଇଁ ଯେଭେ ବି ଆସ୍ମି ନା ଗେଟ୍ ଦେଖ୍ମି ବୋଲେ ବଲାଙ୍ଗୀରରୁ ଆଘ ବିହା ନୂଆ ନୂଆ ଗେଟ୍ ଆଇଲେ ସୁନ୍ଦରଗଡ଼ ଆଇଲା ନା ଲାଗ୍ସି। ବହୁତ ଦୂର୍ ସୁନ୍ଦରଗଡ଼ରୁ ବଲାଙ୍ଗୀର ଆଘ ବହୁତ ଦୂର୍ ଲାଗେ। ବରଗଡ଼କେ ଆଇଲେ ବହୁତ, ଏବେ ସୋନପୁରକେ ଟିକେ କରି ପାଖ୍ ଲାଗ୍ସି, କିନ୍ତୁ ବରଗଡ଼କେ ଆଇଲେ ବହୁତ ଦୂର୍ ଲାଗୁଥିଲା ଆଘ। ଆଉ ଏଇଟା ଦେଖୁନ୍, ସବୁ ଜିନିଷ ଏଇଟା ବେତର୍ ସାମାନ, ଦୁଲି, ସବୁ। ଦୁଲି ଆନ୍ମା ବୋଲେ କିଏ ଓହ୍ଲାବ ଦୁଲି ଆନ୍ଲେ ବୋଲି ମନା କଲି, ଆନ୍ମା କହୁଥିଲେ ଏଇଟା। ତାରପରେ ଏଇଟା ସବୁ ବୁଲି ବୁଲି ଦେଖୁଛନ୍। ଶାଢ଼ୀ ମାନେ ବି ଆସିଥିଲା, ଭଲ୍ ଭଲ୍ ଶାଢ଼ୀ, ସମ୍ବଲପୁରୀ ସବୁ ଟାଇପ୍ର ଶାଢ଼ୀ ମାନେ, ଯିଏ ଯେନ୍ତା ଷ୍ଟଲ୍ ଲଗେଇ ପାରିଲେ। ଗାଁ ମାନକୁ ନୁ ବି ଆଏସନ୍ କିନି। ଆଉ ବଡ଼ି, ପାପଡ଼ ଏନ୍ତା ସବୁ, ଆଉ ପାପଡ଼ ମାନେ ବି କରାହେଇଛେ, ପାପଡ଼ ମାନେ ବି ଅର୍ଡ଼ର ଦିଆ ହେଇଥିଲା। ଆଉ ତାରପରେ ଏଇଟା ଦେଖୁନ୍, ଏଇଟା ଏନ୍ତା କରି ସବୁଆଡ଼େ ଆଚାର୍, ଏଇଟା ବରହମପୁରର ଆଚାର୍ ଆପଣମାନେ ଜାଣିଥିବେ ଫେମସ୍ ଏ। ମିଠା ଆଚାର୍ ଆନଲେ ଆଉ ଗୁଟେ ରେସୁନ୍ ଆଉ କଞ୍ଚା ମିର୍ଚା ବାଲା, ବୋଲେ ନୁନିଆ ଆଚାର୍ ଆନିଛନ୍, ହେଟା ବି ଆନିଛନ୍, ବୋଲେ ହେଟା ବଢ଼ିଆ ଲାଗୁଛେ। ଦୁଇ ପ୍ରକାର, ଆଉ ବହୁତ ପ୍ରକାର ଥିଲା, କାଁ କରବ ଆନଲେ, ଦୁଇ ପ୍ରକାରର ଆନଲେ, ଲେକିନ୍ ବହୁତ ପ୍ରକାର ଥିଲା। ଆଉ ତାପରେ ଏଇଟା ଏନ୍ତା ଟୁପଲି ମାନେ ଦେଖୁନ୍, ଏନ୍ତା ସବୁ ଜିନିଷ ମାନେ, ବେତର ଜିନିଷ ମାନେ ସବୁ ବନେଇକିନା ବିକୁଥିଲେ। ଯେତେ ପାରଲା, ଯେତେ ଯାହା, ଯେତେ ବି ସୁଟିଂ ହେଲା, ଓ ବହୁତଟେ ବ୍ଲଗ୍ରେ ଆପଣମାନେ ଦେଖି ସାରିଥିବେ ନ ବି ଯେ, ଫେର୍ ବି ମୁଇଁ ସେୟାର କରୁଛେଁ। ଏନ୍ତା କୁପି ମାନେ ବି ଆନିଛନ୍, ଇଏ ମାଖନ୍ ଟାଇପ୍ର ଗୋଟେ ଆନିଛନ୍। ଦେଖାବି ହେଟା କେତେବେଲେ ଗୋଟେ ଅଲଗା ଭିଡ଼ିଓରେ ମୁଇଁ ଦେଖାବି ନେକ୍ସଟ ଭିଡ଼ିଓରେ। କାଁ କରବ, ମୋର୍ ଛୁଆମାନେ ବୁଲି ବୁଲି ଦେଖଲେ, ଗାଡ଼ିକେ କେନେ ଗୋଟେ ବାବୁ ଆମର୍ ରଖି ଦେଇଥିଲା ବୋଲେ ସେନୁ ଫେର୍ ଅଲଗା ବେଲେ କେନ୍ ପାର୍କିଂ ଆଡ଼େ ବଡ଼ା ହଇରାଣ ହେଇଗଲେ ହେଦିନ। ଦେଖୁନ୍, ଏଟା ଶ୍ରୀକ୍ଷେତ୍ରର ମସଲା ଗୁଟେ ଥି ଗୁଟେ ଫ୍ରି ଦଉଥିଲେ, ହେଟା ସବୁ ମିର୍ଚା ଗୁଣ୍ଡ ଥି ଗୁଟେ ଥି ଗୁଟେ ଫ୍ରି, ଏନ୍ତା କରି ସବୁ ଜିନିଷ, ହିଙ୍ଗୁ, କସ୍ତୁରୀ ମେଥି, ସବୁ ପ୍ରକାରର ମସଲା ଗୁଟେ ଥି ଗୁଟେ ଫ୍ରି ବୋଇଲେ କାଁ ନାଇଁ ଆନବ କହ ତ? ହେନ୍ତା ସବୁ ଅନା ହେଲା। ତାପରେ ଏଟା ମାଟି ସାମାନ, ଏଟା ଦେଖୁନ୍, ଏନ୍ତା ଦହି ବସାବା ଲାଗି ଗୁଟେ ଆନିଛେ, ଆଉ ଏନ୍ତା ସବୁ କିରି ଆନିଛେ। ଏବେ ତ ଦହି ଫିଲହାଲ୍ ନାଇଁ ବସାବା, କାଁ ଯେ କି ଶୀତର୍ ଲାଗି ନାଇଁ ବସବା, ଆଉ ଟିକେ ଗରମ୍ ହେଲେ ବସବା ଏବେ ଦହି। ଆଉ ପ୍ରେସର୍ କୁକର୍ ପରେ ଥିଲା ଯେ, ପ୍ରେସର୍ କୁକର୍ଟା ସରିଗଲା ଯେ ଭଲ୍ ନାଇଁ ଲାଗଲା। ପ୍ରେସର୍ଟା ଆନିଥିଲେ ବଢ଼ିଆ ଲାଗିଥିତା। ଗ୍ଲାସ୍ ମାନେ ବି ଥିଲା। କେତେ ଜିନିଷ ଆନବ, ଆମର୍ ଘରେ ତ ଜାଗା ନାଇଁ ନା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ଫ୍ରେଣ୍ଡ ଫ୍ୟାମିଲି ବ୍ଲଗ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। କେତେ ଦିନ ହେଲାନ ମୁଇଁ ବ୍ଲଗ୍ ବନେଇ ନାଇଁ ପାରବା। ଆଉ ଆପଣମାନେ କେନ୍ତା ଅଛନ୍ କହୁନ୍। ଆଉ ଆକ୍ଚୁଆଲି କେତେ ଦିନ ହେଲାନ ବ୍ଲଗ୍ ନାଇଁ ବନାବାର୍, ଯେନ୍ଟା ଅଛେ ମୋର୍ ପାଖେ ହେଟା ଦେଇ ଦଉଛେଁ। ଅଛେ, ଆଉ କେତେଟା ବି ସୁଟିଂ ଗୁଟେ ବୋଧେ ଅଛେ, ଆଉ ନାଇଁ ନ ବେଶୀ। 2-3 ଦିନ ହେଲା ବ୍ଲଗ୍ ନାଇଁ ବନଉଥାଇ, ଇଚ୍ଛା ନାଇଁ ଲାଗୁଥିଲା ବନାବାର୍ ଲାଗି। ଆଉ ହେନ୍ତା ଘାଏ ଘାଏ ଟିକେ ବ୍ରେକ୍ ନବାର୍ ଲାଗି ମନ୍ ଲାଗ୍ସି। ଆଉ କଣ୍ଟିନ୍ୟୁ କେତେ ହେଲେ ବ୍ଲଗ୍ ବନାବ, କାଣା ବନାବ, ହେଇଟା କେତେ ଦେଖାବି, ହେଇ ରନ୍ଧାବଢ଼ା, ହେଇ ସବୁ ଦେଖାବାର୍ ଲାଗି ବି ବିତବିତା ଲାଗ୍ସି। ଆପଣମାନେ ବି ବୋର୍ ହେଇଯାଏସନ୍। ଆଜି ଫେର୍ ଭାବଲି କି ସକାଳୁ ଟିକେ କଥା ଟିକେ ହେଇଦେସି ବୋଲି, ଆଉ ହେଥିର୍ ଲାଗି ଏଇଟା ବ୍ଲଗ୍ ବନାଲି। ଟିକେ ଷ୍ଟପ୍ କରିଥିଲି, ଆଉ ଫୋନ୍ଟେ ଆଏଲା। କାଲି ଗୁଟେ ଖରାପ ଖବରଟେ ମିଲଲା ବୋଲେ ଭଲ୍ ନାଇଁ ଲାଗଲା ବୋଲେ, କାଲି ତ ହେନ୍ତା କି ସନ୍ଧ୍ୟାରେ ଷ୍ଟାର୍ଟ କରବି ବୋଲୁଥିଲି, ନାଇଁ ଇଚ୍ଛା ଲାଗଲା, ବ୍ଲଗ୍ ନାଇଁ ବନେଇ। ଆଜ୍ ସକାଳୁ ବି ବ୍ଲଗ୍ ହେଥିର୍ ଲାଗି ଖାସ୍ ବନଉଛେଁ। ସ୍ୱାତୀର ବଡ଼ମାର ପୁଅ ଆକ୍ସିଡେଣ୍ଟରେ ଖରାପ ହେଇଗଲେ। ତାର୍ନୁ କେତେ ମାସର ବଡ଼ ହେ, ଭଲ୍ ନାଇଁ ଲାଗଲା ଶୁନଲାକେ, ବହୁତ ଖରାପ ଲାଗଲା। ଆଉ ବୋଲେ ସେମାନେ ବାହାରୁଛନ୍ ଏବେ ଯିବାର୍ ଲାଗି ବ୍ରଜରାଜନଗର, ସ୍ୱାତୀ ଆଉ ଶେଖର ଯିବେ। ଇ ଗାଡ଼ି ଗୁଟେ କହିଦେଲାନ, ବିଶ୍ୱର କାମ୍ ଅଛେ ତ ହେଥିର୍ ଲାଗି, ଆଉ ଇ ଅଫିସ୍ ବିଶ୍ୱର କାମ୍ ଅଛେ, ସେ ଯାଇ ନାଇଁ ପାରେ ବୋଲେ ଗାଡ଼ି ଗୁଟେ କୁହା ହେଇଛେ, ଦୁଇ ଜଣ ଯିବେ। ରିତ୍ ମିସ୍ ସ୍କୁଲ ଯାଇଛନ୍ ଦୁଇ ଜଣ। ଆଉ ଛୋଟୁକେ କହିଛେଁ, ଛୋଟୁ ଘରେ ଥିବୁ ରେ ଟିକେ ବୋଲିଛେଁ। କାଏଁ ଯେ ସଭେ ପଲେଇ ଯାଏସନ୍ ବୋଲେ ମୁଇଁ ଏକଲା ହେଇଯାଏସି ତ ଫର୍ ସବୁ ମ୍ୟାନେଜ୍ କଲା ବେଲେ ମୁଇଁ ଏକଲା ନାଇଁ ପାରେ, ସତ୍ କହେବାର୍ ଲାଗି ଗଲେ। କିଏ ଗୁଟେ ଆଏଲା, କାଁ କଲା ବୋଲେ ବଡ଼ା ଅସୁବିଧା ହେସି ସବୁ ଜିନିଷଟା, ହେଥିର୍ ଲାଗି ବୋଲି। ଆଉ ଖରାପ ଲାଗଲା କେନ୍ତା କାଣା, ମୁଇଁ ଅଲଗା ବ୍ଲଗ୍ ଗୁଟେ ଥି କହେବି ସେଟା, କାଣା ମୁଇଁ ଭଲସେ ମୁଇଁ ବି ନାଇଁ ଜାନି କିଛି। ଆଉ ଖାଲି ଶୁନଲୁ, ଖରାପ ଲାଗଲା। ମୁଇଁ ଦେଖିଛେଁ ସେ ପିଲାକେ, ବାବୁକେ। ଆଉ ହଁ, ଦୁଇ ତିନି ଥର ଆମର୍ ଫଙ୍କସନ୍ ମାନକୁ ବି ଆସିଛନ୍, ଦେଖିଛେଁ। ତାଙ୍କର୍ ଘରକେ ବି ଥରେ ଆମେ ଯାଇଥିଲୁ, ସ୍ୱାତୀର୍ ବିହା ପରେ ଆମେ ବ୍ରଜରାଜନଗରକେ। ଆଉ ଭଲ୍ ନାଇଁ ଲାଗଲା, ପୁରା ବହୁତ ଖରାପ ଲାଗଲା। ଇ ଭିଡିଓଟା କେଭେ ଯିବା ଯେ କେଜାନି, ଦେଖୁଛେଁ କେତେ କେଭେ ଯିବା କାଣା। ଆଉ କିଛି ରେସିପି ବି ମୁଇଁ ସୁଟିଂ କରି ନାଇଁ ପାରେ, କିଛି ରେସିପି ବି ଦେଖାବି ବୋଲେ ଦେଖାବି। ଇମାନେ ଯାଇ ଯୁରା ସାରୁନ୍, କାଣା କାଣା ମୁଇଁ ବି ଏବେ 2 ବଜେ ତାଙ୍କର୍ ଲାଗି ଟିକେ କରି କୁରା ଲାଗ୍ସି, ଯେନ୍ଟା ହେଲେ କରିକି ଦେଖାମା। ହେତ୍କି ବେଲେ କ୍ୟାମେରା ରଖ କର ବୋଲେ ମୁଇଁ ନାଇଁ ପାରେ, ମୁଇଁ ତ ମୋର୍ ହିସାବରେ କରିକି ସାଙ୍ଗେ ସାଙ୍ଗେ ଦେବାର୍ ଲାଗି ପଡ଼୍ସି। ଆଉ 2 ବଜେ ଏବେ ଇଏ। ଆଉ ଇ ବାବୁଟା ବୋଧେ ଆମର୍ ବୁବୁନ୍ ସାଙ୍ଗେ ପଢୁଥିଲେ ନା, ଇଏରେ ଡିପ୍ଲୋମା କରିଥିଲେ ବଲାଙ୍ଗୀରେ। ମୋର୍ ଭାଇ ବି ଶୁନଲା, କାଲି ରାତି କହିଥିଲି ମା'କେ ତ ଏନ୍ତା ଏନ୍ତା କଥା ବୋଲି, ମା ବୋଧେ କହେଲା ଯେ ସୋର୍ କଲା ମତେ। ରାତିରେ 11 ବଜେ ବୁବୁନ୍ ଫୋନ୍ କରିଥିଲା ହେଟା, 11, 11:30 ହେଇଥିଲା ନ। ଆଉ କିଏନ୍ ପିଲା କାଣା ବୋଲି ପଚରାବାର୍ ଲାଗି ବୁବୁନ୍ କହେଲା ବୋଲେ କହେଲି। ବୁବୁନ୍ କହେଲା ମୋର୍ ସାଙ୍ଗେ, ମୋର୍ ଆଉ ହେତ୍କି ମାଇଣ୍ଡ, ମୁଇଁ ଭୁଲି ଯାଇଥିଲି ଏ କଥାଟା କହୁନ୍ ତ। ସୋର୍ ପଡ଼ଲାକେ କହେଲି ବୋଲେ ବୁବୁନ୍ କହେଲା ବେଲେ ସୋର୍ ପଡ଼ଲା ମତେ। ହଁ, ଡିପ୍ଲୋମା କରୁଥିଲେ, ତାକେ ବି ବହୁତ ଖରାପ ଲାଗଲା। ବୁବୁନ୍ ସାଙ୍ଗର ପିଲା ଏଇଟା। ତ ଭଲ୍ ନାଇଁ ଲାଗଲା ହେଥିର୍ ଲାଗି ଶୁନଲାକେ, ତାକେ ବି ବହୁତ ଖରାପ ଲାଗଲା ଯେ ମତେ କହୁଥିଲା ଏଟା। ଭଲ୍ ନାଇଁ ଲାଗଲା ନାନୀ ଶୁନିକିନା ବୋଲି। ତାଙ୍କର୍, ମୋର୍ ଭାଇ ବି ହେନ ବଲାଙ୍ଗୀର ଏକା ଡିପ୍ଲୋମା କରିଥିଲା ତ। ଆଉ ଏକା ସାଙ୍ଗେ କରୁଥିଲେ। ସବୁ ଜିନିଷ ସାଙ୍ଗସାଥିର ଗୁଟେ ଗୁଟେ ଶୁନଲେ ଖରାପ ନାଇଁ ଲାଗ୍ସି କେଁ ହେନ୍ତା। ଆଉ ଯାହା ହେଲେ ବି ଏକା ସାଙ୍ଗେ ପଢୁଥିଲେ, ଏକା ସାଙ୍ଗେ ଏକା କୋର୍ସ ରଖିଥିଲେ ବୋଲେ ସବୁ ଜିନିଷଟା। ଶେଖରର ବିହା ବେଲେ ସେ ହେଇଥିଲା, ହେନୁ ଚିହ୍ନା ଜଣା ହେଇଥିଲେ କି ହଁ, ତାଙ୍କର ରିଲେଟିଭ୍ ବୋଲି ହେତ୍କି ବେଲେ ଜାନିଥିଲା, ସେ ତ ଆଗରୁ ଏକା ଜାନିଥିଲା ସବୁ ଜିନିଷ। ମୋର୍ ମୁଡ଼୍ ବି କେତେ ଦୁଖଉଛେ, ଜଷ୍ଟ ଟିକେ ମାଖିଦେଲି। କାଲି ଗୁଟେ ଭିଡିଓ ବନଉଥିଲି, ଗାଧି ଯିବାର ଆଗରୁ ଗାଧଲା ପରେ ଟିକେ ଟିକେ ଏନ୍ତା ସୁଟିଂ କରିଥିଲି, କିନ୍ତୁ ସେଟା ଏଡିଟିଂ କରି ନାଇଁ ପାରଲି, ଟିକେ ଟିକେ ଅଛେ, କାଣା ହେଟା ଇଏ କରବି, କାଣା ଖାଇଲି, କାଣା ନାଇଁ ହେଟା କରବି ବୋଲି। ଏ ପଇଡ଼ ପାନିଟେ ପିଇଛେଁ ଏବେ, ପଛେ ଖାଇବି। ବାହାରୁନ୍ ତ ଆଘ, ତାପରେ ଟିକେ ଟିକେ କାମ୍ ବି ମତେ ବି କର୍ ଲାଗ୍ବା। ସରସ୍ୱତୀ ଘରେ ନିହା ଆସନ୍, ସରସ୍ୱତୀ କାମ୍ ନିହା ସରେ ଆସୁଥିବା ନା, ସେ ବି ଆସଲେ ଟିକେ ହେଲ୍ପ କରିଦେସି ବୋଲେ ମୁଇଁ ବି ଟିକେ କରି ପାରସି ଫଟାଫଟ। ପପୁ ସ୍କୁଲ ଗଲାନ, ଆଉ ପପୁ ଥିଲେ ମତେ ଟେନସନ୍ ନାଇଁ ଲାଗେ। ସେ ତ ସ୍କୁଲ ନା, ଆଜି ଛୁଟି ଦିନ ଏତା କିଛି ନାଇଁ, ଆଜି ସ୍କୁଲ ଅଛେ ତାଙ୍କର। ଆଜି ତାଙ୍କର 10ରୁ ଏତ୍କି ବି ହେଇଗଲାନ ନା, 10ରୁ କାଁ କହେସନ୍ କି 4 ହେଇଗଲାନ। ମର୍ଣ୍ଣିଂ ଶୀତ ଦିନ ଖରା ମାସ ସିନା ମର୍ଣ୍ଣିଂ ସ୍କୁଲ ହେବା। ଠିକ୍ ଅଛେ, ମୁଇଁ ପଛେ ଆପଣଙ୍କର ସାଙ୍ଗେ ଟିକେ ଛାଡ଼ିକିରି କଥା ହଉଛେ। ଇଟା ମଝିରେ ମୁଇଁ ଟିକେ କଥା ହେଇଯାଇଥିଲି, ଆଉ ସେ ବ୍ଲଗ୍ ବନାମି ନାଇଁ ବନାମି ବୋଲେ ବନେଇ ଦେସି ଟିକେ ଟିକେ। ଜାନୁଛେଁ ଆଜି ବ୍ଲଗ୍ ଆପଣମାନଙ୍କୁ ବୋର୍ ଲାଗ୍ବା। ଆଉ ଯେନ୍ତା କି କହେଲି, ସେ ସ୍ୱାତୀର ବଡ଼ବାପା, ସରି, ବଡ଼ମାର୍ ପୁଅଟା ଖରାପ ହେଇଗଲେ ବୋଲି ଆକ୍ସିଡେଣ୍ଟରେ। ଆଉ ଆଜିକାଲି ନା ଗାଡ଼ି ମଟର ଭଲସେ ଚଲାବାର୍ କଥା ଦେଖିକି। ଏତେ ରସ୍, ଏତେ ଭିଡ଼ ହେଇଗଲାନ ନା, ମୁଇଁ ଯାଉଛେଁ ଆଉଛେଁ ଗାଡ଼ି ଥି ଦେଖୁଛେଁ, ବାପରେ, ଏନ୍ତା ଗାଡ଼ି ଚଲଉଛନ୍ ଲୋକ୍ ବୋଲେ ଏନ୍ତା ପୁରା ଆଗାଡ଼େ ପଲେଇ ଆଉଛନ୍। ଘଟଣା ମାନେ ଘଟୁଛେ, ଏନ୍ତା ଗୁଟେ ଗୁଟେ ଘଟଣା ଘଟୁଛେ ଯେ ବହୁତ ଡର୍ ଲାଗୁଛେ ସବୁ ଘଟଣା ମାନକୁ। ପୁରା ବହୁତ ଖରାପ ବି ଲାଗ୍ଲା ଶୁନିକିନା ବି। କାଁ କର୍ମା, ଯେନ୍ଟା ଭାଗ୍ୟରେ ଥିସି ହେଟା ହିଁ ହେସି। ଯେତେବେଲେ କାର୍ ସାଙ୍ଗେ କାଣା ଘଟିଯିବା ନା, କେହି କହି ନାଇଁ ପାରନ୍। ସୁବିଧା ଅସୁବିଧା ସବକର୍ ତ ଲାଗି ରହିଥିସି, କିନ୍ତୁ କାଁ କର୍ମା, ଏଇଟା ତ ବହୁତ ବଡ଼ ଘଟଣା ଏଇଟା ଭାବବେ ବୋଲେ। ଆଉ ଆଜିକାଲି ସବୁ ଜିନିଷରେ। ଠିକ୍ ଅଛେ, ଆଜି ବ୍ଲଗ୍ ଏନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ବାଏ।